ଷ୍ଟାର୍ଟ। ହ୍ୟାଲୋ ସାର୍, ହମକେ ମଦତ ଦରକାର ଅଛେ, ଆମର ଉପରେ ଆତଙ୍କବାଦୀର ହେଲା। ୟାର କେ ହେଲେ ବି ଚଲି ତ? କୁଛ କେ ହେଲେ ବି ଚଲି। ଚଲ। ହଉ। 3, 2, 1, ଷ୍ଟାର୍ଟ। ଚଲୋ। ଚାଲ ଭାଇ, ଇନ ଟିକେ ବସି ଯାଅ, ତାପରେ ଆଗੜੇ ଯିମା। ବେଠ। ଆରେ ଭାଇ, ଆଜି ଥଣ୍ଡା ଟିକେ ବଢ଼ି ଯାଇଛେ ନା? ଥଣ୍ଡା ତ ବଢ଼ିଛେ ଭାଇ। ଆଗ କାଁ ହେଲା? ଓକେ। ହଁ ଭାଇ, ଥଣ୍ଡା ତ ବଢ଼ିଛେ, ବାକି ମୋର୍ ଛୁଟି ବହୁତ ଦିନ ପରେ ମଞ୍ଜୁରୀ ହେଇଯାଇଛେ। ଏବେ ଇ ଦେଶ ମୋର୍ ହାତେ ଅଛେ, ଯେତେ ଦବାମି ସେତେ ଦବବା। ଚଲୋ। ଏବେ ଇ ଆଜାଦ ଦେଶ ମୋର୍। आजाद नहीं, आजाद नहीं है ना? नहीं, नहीं, आजाद नहीं। ଏବେ ଇ ଦେଶ ଗୁସ୍ସା। କହ, ଡାଇଲଗ କହ ଟିକେ। ଠିକ୍ ଅଛେ। ଏବେ ଏବେ ଇ ଦେଶରେ ମୁଇଁ ରାଜ କରମି। ଆକ୍ସନ ତମର ନିଜର ହିସାବରେ ବାହାର କର। ଦେଶରେ। ଚଲୋ, ଚଲୋ। ଏବେ ଇ ଦେଶରେ ମୁଇଁ ରାଜ କରମି। ଏବେ ଇ ଆଜାଦ ଦେଶକେ ମୁଇଁ ଚଟନି ଏନ୍ତା ପିସି ଦେମି। ଚଟନି ଏନ୍ତା, ଚାଟି ଏନ୍ତା ପୁରା ମସଲି ଦେମି। ଇ ଆଜାଦ ଦେଶକେ ମୁଇଁ ଚାଟି ଏନ୍ତା ମସଲି ଦେମି। ଆର୍ ଥରେ। ଇ ଆଜାଦ ଦେଶକେ ମୁଇଁ ଚାଟି ଏନ୍ତା ମସଲି ଦେମି। ଆକ୍ସନ। ଚାଲ ରେ। ହଁ ଭାଇ, ଥଣ୍ଡା ତ ବଢ଼ି ଯାଇଛେ, ବାକି ମୋର୍ କାଲି ଛୁଟ୍ଟି। Yes, sir. Yes, sir. Yes, sir. Yes, sir. କାକର କୃଷ୍ଣା। Roll camera, action. Yes, sir. Yes, sir. ଆମର ଆର୍ମି କ୍ୟାମ୍ପରେ ଆତଙ୍କବାଦୀ ହମଲା ହେଇଯାଇଛେ। ଆଉ ହେଥିରେ ଆମର ସବୁ ଯବାନ ଶହୀଦ ହେଇଯାଇଛନ୍। ଜବ ତକ ଆମେ ହେମାନକେ ନି ମାରମା, ଆମର କଲଜା ଶାନ୍ତ ନି ହୁଏ। ସେମାନେ ଆମର ପିଠରେ ବାର କରିଛନ୍, ଆମେ ତାକର ଛାତିରେ ଗୁଲି ମାରମା। ସେମାନେ ହଁ। ରେଡି? ସେମାନେ ରେଡି, ଚାଲ। ନି ହସ ରେ ୟାର। ରେଡି? ହଁ। ସେମାନେ କାଇଁ କହ? ସେମାନେ ରେଡି। ସେମାନେ ଆମର ଦେଶରେ ନଜର ଗଡ଼େଇଛନ୍, ଆମେ ତାକର ଆଁଖିକେ ଫଟାମା। ତ ଯବାନ, ତମେ କାଁ ତୈୟାର ଅଛ? ହଁ ସାର୍। ସାର୍, যাব। Yes sir. Ready? 1, 2, 3, start. ତ ଯବାନ, ତମେ କାଁ ତୈୟାର ଅଛ? Yes sir. ଚଲୋ। ହଁ, ଠିକ୍ ଅଛେ, କାଲି ସକାଲ ତକ ଆମେ ପହଞ୍ଚି ଯିମୁ। ମୁଦବା ଲାଗି ଜଣେ ଅଟକ, ପଚରା କରୁନ୍। ଦେଖ, ଏଠି ଦେଖ। ए चलो, एक कदम रेंगो, अलर्ट हो जाओ, चलो, स्टार्ट हो गए। हो गए, बस, बस। Start, start. रुको, रुको। एक कदम चल के स्टार्ट। Yes sir. Yes sir. चल। सीरियस मत, दांत नहीं दिखाना है। चल। चल। हो गया इसका? हाँ। चलो। चेंज कर। अरे। जगह चेंज कर बे। कंटिन्यू रही, रोल रहे। चालू करो, चालू करो। मार, मारत रहा। मर जा। कूद, कूद, कूद। फायरिंग कर। मर जा। स्टार्ट। रोल नहीं करना, अभी नहीं घुमा। ले मने, ଇମାନଙ୍କର ସାଙ୍ଗ ମାନକେ ଯେନ୍ତା ମାରିଛେଁ, ତମକୁ ବି ଏନ୍ତା ମାରମି। ଇମାନକେ ବି ଏନ୍ତା ମାରମି। ଇମାନକେ ବି ଏନ୍ତା ମାରମି। ଷ୍ଟାର୍ଟ। ଫେର୍ ଆସିଗଲେ ଇମାନେ, ଇମାନଙ୍କର ସାଙ୍ଗ ମାନକେ ଯେନ୍ତା ମାରିଛେଁ, ଇମାନକୁ ବି ଏନ୍ତା ମାରମି। ଇମାନକୁ ନାଇଁ। ହଁ, ଠିକ୍ ତ। ଇମାନକୁ ଠିକ୍ ନା? ଠିକ୍ ତ। ଏକ ବାର ଆଉ କହି, ତାଲେ ବି ଏକ ବାର ଆଉ। ଫେର୍ ଆସିଗଲେ ଇମାନେ। ପୁରା ଏକଦମ ପୁରା। ଫେର୍ ଆସିଗଲେ ଇମାନେ। ଇମାନଙ୍କର ସାଙ୍ଗ ମାନକେ ଯେନ୍ତା ମାରିଛେଁ, ଇମାନକୁ ବି ଏନ୍ତା ମାରମି। ଲୁକି କରି କରବାର ଅଛି। କଣ୍ଟିନ୍ୟୁ ବସି ଦିଅ, ଚାଲ ବସି ଦିଅ। ବେଲେ ବିନା ହତିଆରରେ ଲଢ଼ି କରି ଦେଖ। ହଁ, ଚାଲ, ମାର ଯା, ମାର ଯା, ଚାଲ। ସରଲା। ଗୁଲି ଚଲା। ପଲା। ଭାଗ। Hands up. Action କରବା ଅଛି। ଦେଖ। ଆଗକେ। ଠିକ୍ ଅଛି। ହଁ, ହଁ। ଅପ୍। ଷ୍ଟାର୍ଟ। ଦେଖେ। ଠିକ୍ ହଉଥିଲା, ଭଲ ହଉଥିଲା, ଠିକ୍ ହଉଥିଲା। ଠିକ୍ ହଉଥିଲା। ଷ୍ଟାର୍ଟ। ଦେଖିଦେଲେ ତମର ଔକାତ, ତମର ଇଣ୍ଡିଆ ବାଲେ ହେନ୍ତା ଏଖା ହେନ। ଆକ୍ସନ ପୁରା, ହଁ? ଆକ୍ସନ ହଣା। ନିହତ୍ତାକେ। ମୋର ଏନ୍ତା ନିହତ୍ତାକେ ତୁଇ ବନ୍ଧୁକ ଧରିକି ଲଢ଼ବା ଲାଗି ଆସିଛୁ? नहीं, हंस मत भाई, हंस मत। कैमरा के नहीं देखना यार। ତମେ କ୍ୟାମେରା କେ ନି ଦେଖ। ଫୁଟ ଫୁଟ ମାରତ ରହନା। ସାର୍, ଯାହା ଲାଗୁଛେ, ଏମାନେ ପଲେଇ ଗଲେ। ମତେ ସେମାନଙ୍କର ଜିନ୍ ରୋଲ, କ୍ୟାମେରା, ଆକ୍ସନ। हाँ, थोड़ा आगे हूँ। चल भाई। ସାର୍, ଯାହା ଲାଗୁଛେ, ସେମାନେ ପଲେଇ ଗଲେ। ମତେ ସେମାନଙ୍କର ଲାଶ ଦରକାର। ସେମାନକେ ଗୁଟେ ଗୁଟେ କରି ଖୁଜି କରି ଆନ। ସେମାନେ ଯେନ ବି ଥଉନ୍, ଆମର ଭାଇ ମାନକେ ମାରିଛନ୍, ଆମେ ତାକେ ନି ଛାଡ଼ୁ। ଚଲୋ। ହେ ଗାଇସ୍, ଯଦି ଆମର ଇ ଭିଡ଼ିଓ ଆପଣମାନକେ ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଭିଡ଼ିଓକେ ଲାଇକ୍ କରବେ, ଆଉ ଆମର ଚ୍ୟାନେଲ୍ରେ ଯଦି ନୂଆ ଥିବେ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆଉ ଯଦି ଆପଣକେ ଇତାର ପାର୍ଟ 2 ଦେଖବାର ଅଛେ ବେଲେ ପ୍ଲିଜ୍ ୟାର ଭିଡ଼ିଓକେ ଲାଇକ୍ ଜରୁର ସେ କରବେ, ଆଉ କମେଣ୍ଟରେ ଆମକେ ଲେଖିକରି ଜଣାବେ ଇତାର ପାର୍ଟ 2 ଯଦି ଆପଣମାନକେ ଦରକାର ବେଲେ। ଆମର ଭିଡ଼ିଓ ଏତେ ବେଲେ ତକ୍ ଦେଖବାର୍ ଲାଗି ଆପଣମାନକୁ ବହୁତ ବହୁତ ଧନ୍ୟବାଦ।